ସଖା। ହଁ, ହଁ। କହିଛେ, ହଁ। ସାହସକେ ଧର, ଶାସ୍ତ୍ର ଅନୁସାରେ ଚଲ୍। ବେଶ, ବେଶ। ଭାବର ସଙ୍ଗେ ପ୍ରୀତି କର। ହଁ। ଭାବ ବୋଲେ ସମସ୍ତଙ୍କର ସାଙ୍ଗେ ଭାବ ରଖ ରେ ବେଟା। ରଖିଛେ, ମନେ ରଖିଛେ ତ, ଆମର ରିଦମ ଷ୍ଟାଫ ସାଙ୍ଗେ ମୋର ଭାବ ଅଛି। ଇ ଜଣେକେ ସତ୍ କଥା ପଦେ କହ। କହୁଛେ। ସତ୍ ଯଦି କହି ନି ପାରୁଛୁ, ଜଣେକେ ଦୟା କରିଥା। ହଁ, ହଁ। ଜଣେକେ ଦୟା ନି କରି ପାରଲେ, ଜଣେକେ କ୍ଷମା ଦେଇଥା। ବେଶ, ବେଶ। ସଦା ସର୍ବଦା ତୋର ଆତ୍ମା ଶାନ୍ତି ଥାଉ ସମସ୍ତଙ୍କର। ଥାଉ, ହଁ, ହଁ। ଇ ସମସ୍ତଙ୍କେ ଭାବ କୁହାଯାଏସି। ବେଶ, ଇ ଭାବର ସଙ୍ଗେ ପ୍ରୀତି କର। ହଁ। ସେଥିର୍ ଲାଗି କହିଛେ, ହଁ, ହଁ। ଆରେ ମା କେତେ ମାର, ସାହସକେ ରେ ଧର, ସାହସକେ ରେ ଧର, ସାହସକେ ରେ ଧର। ଭାବର ସଙ୍ଗେ ଚଲ ପ୍ରୀତି କରି ରେ, କଲି ଗାଁ ଯାଉଛେ ସରି। ଧୀରେ ଯିବୁ ରେ ଘରୁ ବାହାରି ରେ, କଲି ରେ ଯାଉଛେ ସରି। ସଖା, ଆଜିକାଲି କାଁ କେନ୍ତା ହଉଛେ ଜାନିଛୁ କାଁ? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। ତୋର ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାଇଜିଟା ହେଲା କାଲ। ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ସଖା, ମାଇକିନାର ଭାଇ ଯଦି ଆସୁଥିବା ଘରକେ, ଆଗୋ ବାବୁର ବା ବଲବା, ମୋର ଭାଇ କାଁ ହେଲା ଯେ ଏବେ ଚିକେନ ବିଲକୁଲ ନି ଚଲବାର ଗୋ ବଲବା। ବେମାର ହେଇଥିବା ହେତାକେ। ଯ ତ ମଟନ ଟିକେ ଆନବ ଯ। କାଁ ହେଲା ଯେ ବିଲକୁଲ ଥିର୍ ପାନ୍ ନି ସୁହାବାର ହେତାକେ। ଆର୍ ମୁନୁଷର ଭାଇ ଯଦି ବାହାରୁ ଆସୁଥିବା, ହଁ। ଏ ମୋର ଭାଇ ଆଉଛେ, ଭଲ ତୁନ ଶାଗ ଟିକେ ରାନ୍ଧ ବଲବୁ ତ। କାଁ ହୋ, ହେଟା ତ ସେଟାକେ ସହଜ ହେବା ନା ହୋ ଆଜ୍ଞା। ଡଁଡ଼ ନାଚି ଗଲା ଯେ ତ 15 ଦିନ ରହେଲା ବାହାରେ ବାହାରେ, କିଏ ବଜାରକେ ଯାଇଛେ ଯେ ତୁନ ଶାଗ ଆନବା? ହେ, ନୁନ୍ ମିର୍ଚା ଅଛେ, ହେଟେ ଚଲେଇ ଦେବା ନ ବୋଲ। ସେଥିର୍ ଲାଗି କହିଛେ, ହଁ, ହଁ, ହଁ। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ସଖା, ଜଗନ୍ନାଥ ଦାସ କବି ଲେଖିଛନ୍, ହଁ, ହଁ। ଆତ୍ମାକେ ନ ଚିହ୍ନୁ ରେ ଅନ୍ଧ। ତୁ କାହୁ ଜାଣିବୁ ଗୋବିନ୍ଦ? ବୋଇଲେ କାଣା ବୁଝୁଛୁ ତୁଇ? କାଣା ବୁଝିଲି? ହଁ। ଆତ୍ମା କୌଶଳେ ସର୍ବସିଦ୍ଧି, ପଛେ କରବ ନାନା ବୁଦ୍ଧି। ପେଟେ ଖ ବୋଲୁଛୁ। ପହେଲା ପେଟେ ଭର, ତାର ପଛେ ଅନ୍ୟ ଚିନ୍ତା କର। ଇ ପଞ୍ଚ ଆତ୍ମା, ହଁ, ହଁ। ପଞ୍ଚ ଆତ୍ମା କିଏ କିଏ ଜାନିଛୁ? କିଏ, କିଏ? ନିଜର ମା ବାପା ଦୁଇଟା ଆତ୍ମା। ହଁ, ଦୁଇଟା ଆତ୍ମା ହେଲେ, ଦେଖ ୟୁଟ୍ୟୁବର ଭାଇମାନେ, ମା ବାପା ଦୁଇଟା ଆତ୍ମା। ଉଦ୍ଧବ କହିଥିଲେ କୃଷ୍ଣକେ। କାଁ ବୋଲି କହିଲେ? କୃଷ୍ଣ କହିଲେ ଉଦ୍ଧବକେ, ତୁଇ ଯା ବଦ୍ରିକା ଧାମ। ହଁ। ଦ୍ୱାରିକା ଜଳମଗ୍ନ ହେଇଯିବା। ହଁ। ଉଦ୍ଧବ କହିଥିଲେ, ପ୍ରଭୁ, ସକଳ ତୀର୍ଥ ତୋ ଚରଣେ, ଆର୍ ବଦ୍ରିକା ଯିବି କି କାରଣେ? କି କାରଣେ? ଆଜିକାଲି କଳି ଯୁଗର ତୀର୍ଥ କେନେ ଜାନିଛୁ? କେନେ? ସକଳ ତୀର୍ଥ ତୋ ଚରଣେ। ବଦ୍ରିକା ଯିବି କି କାରଣେ? ନିଜର ମା ବାପାର ଚରଣ ବିନ୍ଦୁରେ ସଦା ସର୍ବଦା ବଦ୍ରିକା ଧାମ। ଏନ୍ତା କରି ମା ବୁଆର ଚରଣରେ ବଦ୍ରିକା ଧାମ ଥିଲେ କାଁ କରି ଲୋକ ପୁରୀ ହରିଶଙ୍କର ଯାତେ ହୋ? ସଖା, ହଁ। ତୁଇ ସକାଲ ପାଇଲେ କେନକେ ଗଲେ ପାଞ୍ଚ ଜଣକେ ଜୁହାର କରୁଛୁ, ତୋର ମା ବୁଆକେ ଜୁହାର ଟିକେ କଲୁ ନା କେବେ? କିଏ? କାଣା ଦେବେ ଜୁହାର କଲେ ଯେ? ହାଁ? କାଣା ଦେବେ? ତେଣୁ କରି ଉଦ୍ଧବ କହିଛନ୍, ହଁ। ସକଳ ତୀର୍ଥ ତୋ ଚରଣେ ଆର୍ ବଦ୍ରିକା ଯିବି କି କାରଣେ? ବେଶ, ବେଶ। ନିଜର ମା ବାପାକେ ମନ ଜାନି କରି ଥିର୍ ଟିକେ ଦେ। ହଁ, ହେଟା ଦେଇ ହେବା, ଡେଲି ଜୁହାର କର ବୋଲେ କିଏ ଜୁହାର କରବା? ସଖା, ତାର ମନ ଜାନି କରି ସେବା ଯଦି ଟିକେ କରି ପାରବୁ, ହଁ। ହେ ପୁରୀର ବଡ଼ଦେଉଲ ତୋର ପାସକେ ଆସବା। ହେନ୍ତା ସେବା କର୍ମା ଆଜି ଠାନୁ। ଦୁଇଟା ଆତ୍ମା। ହଁ, ଦୁଇଟା ଆତ୍ମା। ନିଜର ମା ବାପା, ହଁ। ନିଜର ଭାଇ ଗୁଟେ ଆତ୍ମା। ହଁ, ତିନ୍ ନମ୍ବର ଆତ୍ମା ଏଇଟା। ଆଜି ତୋର ଭାଇକେ ଚଟକନେ ପିଟିଥା, ହଁ। ତୋର ନେ କଥା ବି ନି ହୁଏ ବୋଲୁ। ବେଶ, ବେଶ। ତତେ କିଏ ଯଦି ପିଟି ଦେଲା, ଭାଇ ସମ୍ଭାଲି ନି ପାରେ। କେନ୍ତା କରି ସମ୍ଭାଲିବା ହେଲେ ନା ହୋ? ଧର ତୋର ବେଟାକେ ବୋଲବା। ତିନଟା ଆତ୍ମା। ହଁ, ତିନଟା ହେଲେ। ଆର୍ ଗୁଟେ ଆତ୍ମା ପୁତ୍ର। ହଁ, ହଁ। ଯୁଧିଷ୍ଠିର ଦେବକେ ପଚାରିଥିଲେ ଧର୍ମବକ, ହଁ, ହଁ। ଯେ ମଣିଷର ଆତ୍ମା କେନ୍ଟା ବୋଲିଥିଲେ ଯେ ଯୁଧିଷ୍ଠିର ଦେବ ପୁତ୍ର ବୋଲିଥିଲେ। ବେଶ, ବେଶ। କାହିଁକି? ହଁ। ତୋର ପୁତ୍ର ତାମିଲନାଡୁରେ ଥିଲେ ବି ତୁଇ ମରିଗଲେ ଆସିକରି 5 ଦିନର ଦିନେ ତତେ ପକାବା। ପକାବା, କିଏ ନି ଭେଟଲେ ବି। ହଁ, ଠିକ କହିଲୁ। ଏଟା ଚାରଟା ଆତ୍ମା ହେଲେ। ଆର୍ ଗୁଟେ ଆତ୍ମା କହ ତ। କହିଦେଲା କାହା ତା? ମୁଇଁ ତ ଚାରଟା କହିଲି, ତୁଇ ଗୁଟେ ନି କହିପାରୁଛୁ। ଆର୍ ଗୁଟେ ଆତ୍ମା, ଆର୍ ଗୁଟେ ଆତ୍ମା, ଆର୍ ଗୁଟେ ନିଜର ମାହାଜି ଗୁଟେ ଆତ୍ମା। ହଁ, ତୁଇ ମାହାଜିକେ ଠିକ ଚିହ୍ନିଥା। ମାହାଜି ନି ହେଲେ ଚଲି ପାରବା ନା। ସଖା, ହଁ। ଇ ପଞ୍ଚ ଆତ୍ମାକେ ଯଦି ଚିହ୍ନିଥିବୁ, ତେଣୁ କରି କହିଛେ, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ନିଜର ମା ବାପାର ଆତ୍ମାକେ ଯଦି ଟିକେ ଚିହ୍ନିଥିବୁ, ମନ ଜାନିକ ଟିକେ ଯଦି ଦେଇ ପାରବୁ, ଏ ଚାଣ୍ଡାଲ ବଲେ ଯିବୁ ବଇ ପୁରୀରେ, କଲିରେ ଯାଉଛେ ସରି। ଦିନେ ଯିବୁ ରେ ଘରୁ ବାହାରି ରେ, କଲିଗା ଯାଉଛେ ସରି। ସଖା, କାଁ କାଁ ବୋଲି ପଚରେଇଛନ୍? ପିଲା ଥିଲେ ଗୁଜା ଗୁଜା, ଡିଡ଼ା ବେଲେ ଅଧା।